ହ୍ୟାଲୋ ଫ୍ରେଣ୍ଡସ୍, ତ ଆଜି ଯାଉଛୁ ଆମେ ଗୋଟେ ଜାଗା ନାଚି, ଯେନ୍ଟା କି କେତେ ବର୍ଷରେ ଥରେ ଯେନ୍ଟା କି ତେହ୍ୱାର ହେସି ଗାଁଟା, ଯେନ୍ଟା କି କହେସନ୍ ପୋଡ଼ମରା। ତ ଦେଖି ତ ପଛଆଡ଼େ କେତେ ଜଣ ଅଛନ୍ ଆର୍ ଆଗାଡ଼େ କେତେ ଜଣ ଅଛନ୍ ଯେ ଦେଖେଇ ଦଉ। ଏ ନିଶାନ ବାଲେ ଆଗକେ ଖୋଜ ଚାଲ ବୋ। ଚାଲ ରେ। ବାଟକେ ଗୋଡ଼ ଘିଚି ଘିଚି ଚାଲୁଛେ, କହିଲ ନିଶାନ ନାଇଁ ଉତରବାର ଯେ। अरे छोटा पुष्पा, जा टांगी बुई जा। पुष्पा सुन के बराबर समझे क्या? ଯା ଖନ୍ଦା ମାରବୋ। ଦେଖୁଛ ତ, ପୁରା ଗାଁର ଲୋକ୍ ସବୁ ପୁରା ସିରସିରା କର ପୁରା ବାହାରି ଯାଇଛେ। ପାଖାପାଖି 200ରୁ 250 ଲୋକ୍ ଖଣ୍ଡେ ହେଇଯିବେ, କେତେ ନି କେତେ ଲୋକ୍ ବି ହେବେ ଯେ ଗଣି ବି ନାଇଁ ହୁଏ। ତ ଦେଖୁଥିବ ଆଗ ଆଡ଼କେ ଏଇଟା ଯେନ୍ ମାନେ କି କାଲି ପୁରା ହଳଦୀ ଗାଁକେ ନାଚି ଯାଇଥିଲେ, ତ ଭୁଇଁଟା ଗରମ ଥିବା ଯୋଗୁରୁ ସେ ଯୋଗୁରୁ ସବକେ ଗୋଡ଼ ଫୋକା ଫୋକା ପଡ଼ି ଯାଇଛେ। ତ ଇ ମନେ ହେତେ ରାସ୍ତାରେ ବି ରିପେୟାରିଂ ହଉଛେ ତିଟା। ରିପେୟାରିଂ ତମେ ଘରେ ନାଇଁ ହେଇ ପାରଲ। ଚାଲ ନୁ ସବୁ ଲୋକେ, ତମର ତ ଖଣ୍ଡରି ଖାଣି ନାଇଁ ଧରଲ ଆର୍ କେନ୍ତି କର ଦେଖାମୁ? ସବକେ ନାଚେଲା ବେଲକେ ଦେଖାମୁ। ଓ, ପାଠପଢ଼ା ଲୋକ ମାନେ ତମେ ଜାନି ଝାକର ନାଇଁ ସେ।